ତ ଫ୍ରେଣ୍ଡ, ଆମେ ଘରକେ ପହଞ୍ଚି ସାରିଲୁନୁ, ଆଉ କାଲିକା ଆମେ କିଛି ଆଉ ବ୍ଲଗ୍ ନାଇଁ କରିନୁ। ଆଜିକା ଜଷ୍ଟ ଛୁଆମାନଙ୍କୁ ସ୍କୁଲ ବଟାନି, ତ ଛୁଆମାନଙ୍କର ଛୁଟି ବି 3-4 ଦିନ ହେଇଥିଲା ନା, ବେଲେ ତାକୁ ସ୍କୁଲ ବଟାନି। ଆଜିକା ତାକର୍ ଲାଗି ମୁଇଁ ରାନ୍ଧିଥିଲି ପାତଲଘଣ୍ଟା ଖଟା କରିଥିଲି। ସେମାନେ ଜାଣା ଜାଣା କହେସନ୍ ସେଟା ରାନ୍ଧିନେସି ବୋଲୁନ୍। ତ ପାତଲଘଣ୍ଟା ଖଟା କଲି, ଆଉ ମିଲମିକରର ଭଜା, ଆଲୁ ଭଜା ଟିକେ କଲି। ସେମାନେ ସମସ୍ତେ ଗଲେ ଖାଇକରି, ବୋଇଲେ ସମସ୍ତେ ବେଲେ କାଣା କି ଦୁଇ ଭାଇ ଖାଇକରି ଗଲେ, ଆଉ ଟିଫିନ୍ ବି ଧରିକରି ଗଲେ। ଆଉ ଆଜିକା ମୋର୍ କାମ୍ ନିକେ, ଗାଁ ଯାଇଥିବ ବୋଲେ ନିକେ ବହୁତଟି ପୁରା କାମ୍ ପଡ଼୍ସି ଘରେ। ତ ଘରେ କାମ୍ ବେଲେ କାଣା କି ଘର୍ ସଫା କରବ, ତ ବେଡରୁମ୍ ମୁଇଁ ସଫା କଲି, ବେଡସିଟ୍ ଚେଞ୍ଜ କରସି, ତ ବେଡସିଟ୍କେ ବି ଚେଞ୍ଜ କରିନେଲି। ଆଉ ଯେତେ ସିଆଡ଼ର କପଡ଼ା ଲତା ଥିଲା ସବୁ ନେଇକେ ଅଲଗାଲି, ଆଉ ଯେତେ କପଡ଼ା ଲତା ନେଇଥିଲି କାଚଲି ଆଜିକା। ଆଉ ଆଜିକା ବହୁତଟେ ପୁରା ସେତେ କାମ୍ ପଡ଼ଲା ମତେ। ତ କପଡ଼ା ଲତା ଯେତେ ନେଇଥିଲେ କାଚବ, ଆଉ ଯେତେ ପିନ୍ଧବାର୍ ଲାଗି ନେଇଥିବ ନିକେ ସେତେ ହଇରାଣ ବି ହେବ। ତ ସବୁବେଲେ ଏନ୍ତା କପଡ଼ା ଲତା କିନି ଜହ ନେବାର୍ ଲାଗି ଭଲ୍ ଲାଗ୍ସି, ଲେକିନ୍ ଯେତେବେଲେ କପଡ଼ା କାଚବାର୍ ଲାଗି ବହୁତ୍ ହଇରାଣ ଲାଗ୍ସି। ଆଉ ଆମେ ଆସିଛୁଁ ବୋଲେ ସେନୁର୍ ପାଏନ୍ ଏନୁର୍ ପାଏନ୍ ପିଇକିରି ନିକେ ମତେ ଥଣ୍ଡା ହେଲା ବାଗିର୍ ଲାଗୁଛେ, ଆଉ ଟିକେ ଭଲ୍ ନାଇଁ ଲାଗ୍ବାର୍ ବୋଲୁନ୍ ତ। ଭଲ୍ ନାଇଁ ଲାଗ୍ବାର୍ ବେଲେ କାଣା କି ପୁରା ଗୋଡ଼ ହାତ୍ ସବୁ ପେନ୍ ହେଇକିରି ପୁରା କେନ୍ତା ଗୁଟେ ଲାଗୁଛେ, ଭଲ୍ ନାଇଁ ଲାଗ୍ବାର୍। ତ ଚାଲୁନ୍ ଦେଖିନେମି ଫେର୍ ମୁଇଁ କାଣା କାଣା। ଆମର୍ ଘରେ ରନ୍ଧା ହେଇସାରିଲାନ, ଆଉ ଇହାଦେ ରନ୍ଧା ବଢ଼ାଟା ମୁଇଁ ଆଉ କିଛି ସେୟାର ନାଇଁ କରିନ। ତ ରନ୍ଧା ବଢ଼ାଟା କାଣା କି ଆମର୍ ସାନ୍ଟା ରାନ୍ଧୁଥିଲା, ସୁରେଖା ରାନ୍ଧୁଥିଲା। ତ ସେ ତରକାରୀ ରାନ୍ଧମି ବୋଲୁଥିଲା ଆଉ ମୂଲା ଶାଗ୍ ରାନ୍ଧମି ବୋଲୁଥିଲା। ତ ଚାଲୁନ୍ ଦେଖମା କାଣା କାଣା ସେ ରାନ୍ଧିଛେ। ଆଉ ଛୁଆମାନଙ୍କର ସବୁ ବଟେଇ ସାରିନ, ଆଉ କିଛି ବି ନାଇଁନ। ତ ଆଶା କରୁଛେଁ ଆଜିର ବ୍ଲଗ୍ ବି ଆପଣମାନଙ୍କୁ ବହୁତ ଭଲ୍ ଲାଗ୍ବା। ତ ଯଦି ଭଲ୍ ଲାଗ୍ବା ବେଲେ ଲାଇକ୍ କରବେ, କମେଣ୍ଟ କରବେ, ବହୁତ ମାତ୍ରାରେ ଟିକେ ସେୟାର କରିନେବେ, ଆପଣମାନଙ୍କ ଫ୍ୟାମିଲି ମେମ୍ବରଙ୍କ ସାଙ୍ଗେ ବି ସେୟାର କରିନେବେ। ତ ଚାଲୁନ୍ ଫେର୍ ଯିମା ରନ୍ଧା ଘରକେ, ଆଉ ରନ୍ଧା ଘରେ କାଣା କାଣା କରିଛେ ଦେଖମା। ମୁଇଁ ତ ନୁହେଁ ଦେଖେତେ, ତ ଆପଣମାନଙ୍କୁ ନେଇକିରି ବି ଦେଖେଇ ନଉଛେ କାଣା କାଣା କରିଛେ। ତ ଇନୁ ସ୍କ୍ରିନ୍ ଥିଲା ଆଉ ମୁଇଁ ଇନୁ ବି ଏନ୍ତା ରଖିଥିଲି ଗୁଟେ, ସେଟାକେ ଅଲଗେଇ ନେଇଛେ। ଅଲଗେଇ ନେଇଛେ ବେଲେ କେନୁ ଗୁଟେ ଛୁଆମାନେ ଘିଚିଦେଇ କାଣା ଗୁଟେ, ଆଉ ସ୍କ୍ରିନ୍କେ ସେ ଫାଲର୍ଟାକେ, ଇ ଫାଲର୍ଟାକେ ସେ ଫାଲକେ ଲଗେଇ ନେଇଛେ। ତ ଇନୁ ମେଲା ହେଇଛେ, ସ୍କ୍ରିନ୍ଟା ଆନିକରି ଲଗେଇ ନେମି। ତ ସ୍କ୍ରିନ୍ ନାଇଁ ଥିଲେ ଭଲ୍ ନାଇଁ ଲାଗେ। ଆଉ କାଲିକା ବଜାର ଥିଲା, ତ ଆମେ ପଲେଇଥିଲୁ ମାର୍କେଟ ଦିନ, ତ ତୁନ୍ ଶାଗ୍ ସବୁ ଆନିଛନ୍, ଫ୍ରିଜରେ ଅଛେ। ଆଉ ଏଇଥର ମୁଇଁ ଆମର୍ ଘରୁ ନିକେ କିଛି ବି ଜିନିଷ୍ ନା ଆନି, ଆଉ ପଲେଇ ଆନି। ଆଉ ହଇରାଣ ଲାଗୁଥିଲା ବି, କାହାକେ ବି କିଛି ନାଇଁ କହେନି, କାଣା ଆନିନିଅ କାଣା ବୋଲିକରି। ତ ରନ୍ଧା ଘର୍ ଟିକେ ତା ବାପା କହୁଛେ ଜଲ୍ଦି ଜଲ୍ଦି ଟିକେ ବନାବାର୍ ଲାଗି। ତ ହେନ୍ତା ହେସିନି, ସବୁ ଜିନିଷ୍ ସବୁଆଡ଼େ କରୁଛନ୍ ବେଲେ କିଛି କହି ନାଇଁ ହେବା। ଇଟା ଇଆଡ଼େ ଦେ ଧାନ୍ ନୁ ଲାଗିଛନ୍ ବେଲେ ସେନର୍ କାମଟା ନାଇଁ ସରଲେ ଆଉ ଅଲଗା କାମ୍ ବି କହି ନାଇଁ ପାର। ତ ଜଣେ ମନୁଷ୍ୟ କେତେ ଘାଣ୍ଟି ହେବା ବୋଲସି, ଆମେ କିଛି ବି ନାଇଁ କହେ। ତ ଦେଖୁନ୍ କାଣା ରାନ୍ଧିଛେ, ଆପଣଙ୍କୁ ବ୍ୟାକ୍ ସାଇଡ୍ କ୍ୟାମେରାରେ ଦେଖେଇ ନଉଛେ କାଣା କାଣା ରାନ୍ଧିଛେ। ମୂଲା ଶାଗ୍ ରାନ୍ଧିଛେ। ତ ମୂଲା ଶାଗ୍ରେ ସୁର୍ଷୋ ବେସର ଦେଇକିରି ରାନ୍ଧିଛେ, ମତେ ଲାଗୁଛେ ସୁର୍ଷୋ ବେସର ବାଗି ତ ଦିଶଛେ, ମୁଇଁ ତ ନାଇଁ ଜାନି, ବାକି ସୁର୍ଷୋ ବେସର ବାଗି ପୁରା ଲାଗୁଛେ। ମୁଗଫଲି ନା ପାଇଥିବା ମତେ ଲାଗୁଛେ, ଏଥିରେ ସୁର୍ଷୋ ବେସର ଦେଇକିରି ରାନ୍ଧିଛେ। କେନ୍ତା ଲାଗ୍ବା ଯିବ, ମୁଇଁ ତ କେବେ ନୁହେଁ ରାନ୍ଧେ, ଫାର୍ଷ୍ଟ ଟାଇମ୍ ଖାଇମି ଆଜିକା, ସେ ରାନ୍ଧିଛେ। ଏଟା ଦେଖୁନ୍ ମୂଲା ଶାଗ୍। ତ ମୂଲା ଶାଗ୍, ତ ଦେଖୁନ୍ ଚନା ଆଲୁର ଝୋଲ୍, ଚନା ଆଲୁର ଝୋଲ୍ ବନେଇଛେ। ଆଉ ସକାଲେ ନାସ୍ତା ପୁଡ଼ି ବନେଇଥିଲା। ତ ଏଟା ଚନା, ଆଲୁ, ବାଇଗନ୍ ଦେଇକିରି ତରକାରୀ ବନେଇଛେ, ମିକ୍ସ ତରକାରୀ ତାର୍ ମାନେ। ତ ଚନା ଆଲୁର ମିକ୍ସ ତରକାରୀ ବନେଇଛେ। ଆଉ ଇଆଡ଼େ ବନେଇଛେ ଭାତ୍। ତ ଦେଖୁନ୍ ଶୁଖା ଭାତ୍ କରିନେଇଛେ। ଆଉ ତାର୍ ବାପା ଟିକେ ଜଷ୍ଟ ପଖାଲ୍ କରିଥିବା, ଦେଖୁନ୍ ପଖାଲ୍ ବି କରିନେଇଛେ। ତ ତାର୍ ବାପା ନାଇଁ ଖାନ୍ କିନି, ତାକର୍ ଲାଗି ପଖାଲ୍ କରିନେଇଛେ। ଆଉ ଇଆଡ଼େ ସକାଲେ ଚାହା ବନାଇଥିଲା, ପୁଡ଼ି ଦେଖୁନ୍ ଅଧା ବନେଇକିରି ତାର୍ ମାନେ ଛାନିକିରି ଯେତେ ଖାଇଲୁ ଖାଇଲୁ, ବାକିଟା ଫେର୍ ଜହ ବନେଇ କହିଥିଲା ମତେ ଲାଗୁଛେ, ସବୁ ଏଇଟା ରଖିଛି କେତେବେଲେ କରବା ଯେ। ମୁଇଁ ତ ନାଇଁ ଖାଏ ନାସ୍ତା। ତ ଏଟା ଦେଖୁନ୍ ଖଟା ଟିକେ ଅଛେ ତେଲେ ବି। ବାବୁ ଖାଇବା ବୋଲି, ଆଉ ସିଆଡ଼େ କିଛି ନାଇଁନ। ତ ଘରେ କେହି ନାଇଁନ, ଛୁଆମାନେ ଗଲେନ ପଢ଼ି ବୋଲିକି ନାଇଁ, ଘର୍ ପୁରା ଛିନା ଲାଗୁଛେ। ଆଉ ସାନ ବାବୁ ବି ଅଙ୍ଗନବାଡ଼ି ଯାଇଛେ, ଆଉ ଚପଲ ମାନେ ସବୁ କାଲିକା ମୁଇଁ ସଫା କରମି, ଆଜିକା ଆଉ ନାଇଁ ପାରେନ। ତ ବାବୁଙ୍କର ସ୍ୟାଣ୍ଡେଲ୍ ମାନକୁ ସଫା କରିକି ରଖିନେମି। ତ ଆଜିକା ଅଥା ଲାଗଲାନ ତ ବୋଲେ ମୁଇଁ ନାଇଁ କରେ, ବାକି ନାଇଁ ହେଲେ କରିଥିତି, ଏତେ କପଡ଼ା ଲତା କାଚବ ବୋଲେ କି ନାଇଁ କରି ନାଇଁ ହୁଏ। ବାଥରୁମ୍ ବି ସଫା କରବାର ଅଛି, ନୁହେଁ କରବାର ତେ। ଆଉ ଦେଖୁନ୍ ଆମରଟା ଉପରେ କେତେଟେ ଫୁଲ୍ ପୁରା ଫୁଟିଛେ। ତ ବହୁତଟେ ପୁରା ଏବେ ମନ୍ଦାର ଫୁଲ୍ ଫୁଟୁଛେ, ବହୁତଟେ ପୁରା। ଆଉ ଡାଲିମ୍ ବି ଟିକେ ଦେଖୁନ୍ ବଡ଼ ବଡ଼ ହେଲାନ, ଆଉ ଗୁଟେ ସେ ପାଚିଛେ ବୋଲି କହୁଥିଲେ ନା ତୁଲିକି ମତେ ଲାଗୁଛେ, ଆଜିକା ବାବୁମାନଙ୍କୁ ଆଇଲେ କହେମି ତୁଲ ବୋଲିକିରି, ତ ତୁଲଲେ ଖାଏମୁ। ଦେଖୁନ୍ ଫୁଲ୍ କେତେଟେ ପୁରା ଫୁଟିଛେ। ଆଉ କପଡ଼ା ଲତା ଦେଖୁନ୍, ଜିନ୍ସ ପ୍ୟାଣ୍ଟ ସବୁ ଏଟା, ସବୁ କପଡ଼ାକେ କାଚିଛେ। ତ ଗାଁ ଯିବ ଭଲ୍ ବଡ଼ି, ତାର୍ ମାନେ ନୂଆ ନୂଆଟା ପିନ୍ଧି ବଲବ, ତ ହେଲେ ଯେନ୍ ହଇରାଣ ହେବାର୍କେ ପଡ଼୍ସି ନା କନ। ଏଟା ଦେଖୁନ୍, ଇ ଡ୍ରେସଟା ନିକେ ମତେ ବହୁତ ଭଲ୍ ଲାଗ୍ସି। "I love mom dad" ଲେଖା ହେଇଛେ, ଦୁଇ ଭାଇଟା ଦୁଇଟା ଅଛେ। ତ ଜ୍ୟାକେଟ୍ ଭିତରେ ପିନ୍ଧସନ୍। ତ ଅନଲାଇନ୍ ମଗେଇଥିଲି, ବହୁତ ବଢ଼ିଆ ଥିଲା। ଆଉ କପଡ଼ା ବି କିନି ପୁରା ମସ୍ତ ଲାଗ୍ସି। ତ ଏଟା ଦେଖୁନ୍, ତାର୍ ବାପାର୍ ସାର୍ଟ ପ୍ୟାଣ୍ଟ ଆଉ ମୋର୍ ଡ୍ରେସ୍ ପତର୍ ବି ସବୁ କାଚି ନେଇଛେ। ତ ଦେଖୁନ୍, ସବୁ କାଚିଛେ ଆଉ କାଚି ସାରିନି। ଆଉ ତେହେରୁ କପଡ଼ା ଶୁଖିଗଲା ନିକେ, ତେହେରୁ ଆଇରନ୍ କରମି। ଆଉ ଏଟା ଆମରଟା ଝୁନଗା ଜଗେଇଥିଲେ ଦେଖୁନ୍, ତ ତାର୍ ନାନୀ ଏଟା ତୁଲି ଯାଇଥିଲେ। ତ ନାଇଁ ତୁଲୁଁ ବୋଲି ଭାବୁଥିଲେ, ଲେକିନ୍ ତୁଲି ଆନିଛନ୍ ଝୁନଗା। ଦେଖୁନ୍ କେତେ ଝୁନଗା ଆଉ ଫେର୍ ଅଧା ଉପରେ ସୁଖାଲିନ। ଦେଖୁନ୍, ବାହାରେ ବାବୁମାନଙ୍କର ଜିନ୍ସ ମାନକୁ ଦେଇନେଇଛେଁ ତାର୍ ବାପାରଟା, ଆଉ ଛୁଆମାନଙ୍କର ଚାରିଟା ଦୁଦି ଖଣ୍ଡ ଖଣ୍ଡେ ଖଣ୍ଡେ ପିନ୍ଧିକି ଯାଇଥିଲେ, ଆଉ ଖଣ୍ଡେ ଖଣ୍ଡେ ନେଇଥିଲେ, ଆଉ ବାକି ହାଫ୍ ପ୍ୟାଣ୍ଟ ନେଇଥିଲେ, ଆଉ ତାର୍ ବାପାରଟା ବି ସବୁ ଏନ୍ତା ଦୁଦି ସାର୍ ସମଗ୍ର ଚାର୍ ଚାର୍ ସାର୍ କପଡ଼ା ନେଇଥିଲି। ବହୁତ ପୁରା କପଡ଼ା ହେଇଛେ, ଆଉ ଅଧା କାଚିକରି ଘରୁ ଆନିଛେଁ ବେଲେ ନିକେ ଆଉ ନା କାଚେନ ଭାବୁଛେଁ। ଏଇଟା ଦେଖୁନ୍, ଏତ୍କି କାଚିଛେଁ, ଆଉ ବାକି ସବୁ ଆଉ ନା ପାରନ କାଚି। ତ ସେଟାକେ ସବୁ ଆଇରନ୍ କରମି ଆଉ ରଖମି। ଆଉ ଏଟା ଖରା ବେଶୀ ପାଇଲେ ବି ସମ୍ବଲପୁରୀଠୁ ବଢ଼ିଆ ଭଲ୍ ତାର୍ ମାନେ ନାଇଁ ହୁଏ ବୋଲନ୍ ତ, କଲର୍ ଫେଡ଼୍ ହେଇଯାସି। ତ ଆଉ ଟିକେ ଟିକେ ଉହ୍ନି ଶୁଖିଗଲେ ନିକେ ନେଇଯିମି। ତ ମୋର୍ ଇ ସମ୍ବଲପୁରୀ ଡ୍ରେସ୍ଟା ମତେ ବହୁତ ପସନ୍ଦ ଲାଗ୍ସି, ବହୁତ ଭଲ୍ ବି ଲାଗ୍ସି ପିନ୍ଧଲେ। ତ ଦେଖୁନ୍, ସବୁ ଏନ୍ତା କପଡ଼ା ଲତା ଶୁଖେଇ ଶୁଖା ନେଇଛେଁ। ଆଉ ତାର୍ ନାନୀ ନୁହେଁ ଗାଧନ୍ ତେଲ୍, ସେ ଗାଧୁଛନ୍। ତ ଆପଣମାନଙ୍କୁ ଶୁଭୁଥିବା ବି କପଡ଼ା କାଚୁଛନ୍ ଯେ। ତ ସେ ଗାଧେବେ। ବେଶୀ ଖରା ନାଇଁ କରବା, ପୁରା ଭଲ୍ ଲାଗୁଛେ, ତାର୍ ମାନେ ମୌସମ ବଢ଼ିଆ ଅଛେ ପୁରା। ତ ବେଶୀ ଖରା ନାଇଁ କରେ, ମତେ ଏନ୍ତା ପବନ ଦେଲେ ବଢ଼ିଆ ଲାଗ୍ସି। ଆଉ ଆମରଟା ନିକେ ଧାନ୍ କଟା ଇହାଦେ ଚାଲୁଛେ ବେଲେ ନାଇଁ, ସେ ଘରେ ନାଇଁ ରହିପାରବା କେତେବେଲେ ବି, ତାପରେ ଯାଇଛନ୍। ଆଜିକା ବି ଧାନ୍ କାଟୁଛେ କି ଧାନ୍ ଶୁଖେଇଛନ୍ ମୁଇଁ ନାଇଁ ଜାନି। ଆଉ କାଲିକା ଆମେ ଯେନ୍ତା ପହଞ୍ଚିଲୁ କି ନାଇଁ ସେ ଧାନ୍ କାଟି ପଲାଲେ, ବେଲେ ମେସିନ୍ ଲାଗିଥିଲା ନ, ତ ହେଥିର୍ ଲାଗି ଧାନ୍ କଟବାର୍ ଲାଗି ପଲେଇଥିଲେ ନ ଖେତ୍କେ। ଆଉ ଏବେ କିନି ମୁନଗା ମାନେ ଫଲି ବସଲାନ। ତ ଆମର୍ ଇନ ତ ମୁନଗା ଫଲଲାନ, ମୁଇଁ ଆମର୍ ଘରକେ ଯେନ୍ ଯାଇଥିଲି ବେଲେ ଦେଖିଲି ବେଲେ ମୁନଗା ମୁନଗି ନା ଆସିତେ, ଇନ ମୁନଗା ଫଲି ବସଲାନ। ତ ଦିସ୍ବାକେ ଆପଣମାନଙ୍କୁ ବ୍ୟାକ୍ ସାଇଡ଼୍ କ୍ୟାମେରାରେ ଦେଖିନଛେ, ଦେଖିବେ। ତ ଦେଖୁନ୍, କେତେ ସାରା ପୁରା ମୁନଗା ହେ ଗଛେ ହେଲାନ। ତ ଆମେ ବି ହେନୁ ତୁଲିକିରି ଖାଇସୁଁ ବୋଲୁନ୍ ତ। ଦେଖୁନ୍, ମୁନଗା ମାନେ କେଥିରେ ପୁରା ହେଲାନ, ଜୁମ୍ କରିକି ଆପଣମାନଙ୍କୁ ଟିକେ ଦେଖାଉଛେ। ମୁନଗା ଦେଖୁନ୍, କେତେଟେ ପୁରା ତାର୍ ମାନେ ହେଇଛେ। ଆଉ ଇ ଗଛେ ବିଲକୁଲ ବି ନାଇନ, ଦେଖୁନ୍, ପତରଟେ ବି ନାଇନ। ଆଉ ହେ ଗଛେ ନିକେ ପୁରା ଶାଗ୍ ବି ଯେତେ ଅଛେ ନିକେ, ଫୁଲ୍ ବି ଆଇଛେ, ଆଉ ମୁନଗା ବି ବହୁତଟେ ପୁରା ହେଲାନ। ଦେଖୁନ୍, ମୁନଗା ବି ତାର୍ ମାନେ ଟିକେ ବତିଲା ବାଗିର୍ ହେଲାନ। ଆଉ ଆମର୍ ଗଛେ ଦେଖୁନ୍ ମୁନଗା ଶାଗ୍ କେତେ ଅଛି। ତ ଦେଖୁନ୍, ଆମର୍ ଗଛେ ଫୁଲ୍ ଫୁଲା ନୁହେଁ ଆସେ, ଲେକିନ୍ ଶାଗ୍ଟା ନିକେ ପୁରା ଜୋର୍ ଅଛେ। ତ ମୋର୍ ଝିଅ, ମୋର୍ ବୋହୁ ମୁନଗା ଶାଗ୍କେ କେତନି ପସନ୍ଦ କରସନ୍, ମୋର୍ ଗୀତା ନାନୀ ବି। ତ ମୋର୍ ବ୍ଲଗ୍ ଦେଖିଲେ ଜାନିବେ କେତେଟେ ଶାଗ୍ ଅଛେ, ନାଇଁ ନେଲା ବୋଲୁଥିବେ। ତ ଟିକେ ଡେଙ୍ଗା ହେଇଛେ, ଏବେ ମୁଇଁ ତୁଲି ନାଇଁ ପାରେ ବୋଲି। ଆଉ ଇ ଗଛେ ନିକେ ବଢ଼ଲ୍ ବି ଏଥର କିନି ବହୁତଟେ ପୁରା ହେଲା। ତ ଏଥର ଛୁଆମାନେ ତୁଲସନ୍ ଆରାମସେ, ଆଉ ବନି ଗୁଡ଼ା ଏଥର ଫେର୍ ବଚେଇଛେ, ତ ପାଚିଲେ ଫେର୍ ଖାଇମୁ। ତ ଇହାଦେ ଗଛେ ନିକେ ବଢ଼ର୍ ବନି ଗୁଡ଼ା ତ ଅଛେ ତାର ବୋଲୁନ୍ ତ। ଆଉ ଏଇଟା ଦେଖୁନ୍, ସେ ଫୁଲ୍ ବି ୟେଲୋ କଲର୍ ହେନ ଗଛଟେ ହେଇଥିଲା, ତାର୍ ନିକେ ଫୁଲ୍ ବି ଫୁଟିଛେ। ତ ଇ ଫୁଲ୍ଟା ନିକେ ପୁରା କେଥନିଟେ ଫୁଟସି, ଆଉ ଫୁଲ୍ କିନି କେତେବେଲେ ବି ନାଇଁ ସରେ, ବହୁତଟେ ପୁରା ଇ ଫୁଲ୍ ପୁରା ଫୁଟସି। ଏଥିରେ ମଞ୍ଜି କିନି ପୁରା ସେ ଗୁଆସେମି ବାଗି ଦିଶସି। ତ ଅଲଗା ଲୋକ୍ କିଏ ଗୁଟେ ଦେଖିଲେ ନିକେ ଗୁଆସେମି ତାର୍ ମାନେ ରାନ୍ଧୁଛନ୍ ବୋଲବେ, ଯେନ୍ତା ଗଛ୍ ମାନକୁ ଫଲି ଦିଶି ତୁରିକି ରାନ୍ଧତେ କିନି ବୋଲବେ, ଲେକିନ୍ ସେ ଫୁଲ୍ର ତାର୍ ମାନେ ତାର୍ ମଞ୍ଜି ଏ ଗୁଆସେମି ପୁରା ଦିଶସି। ଆଉ ମୁନଗା ଶାଗ୍ ଦେଖୁନ୍, ପୁରା ବହୁତ୍ ଅଛେ। ଆଉ ଚଢ଼େଇ ପଟେ ଆସିକି କେନ୍ତା ବସିଛେ ଦେଖୁନ୍। ଡାହିନ ଚଢ଼େଇ ମାନକେ ଦେଖବାର୍ ଲାଗି ଭଲ୍ ଲାଗ୍ସି। ଚଢ଼େଇର ତାର୍ ମାନେ ସେ ମ୍ୟୁଜିକ୍, ତାର୍ ସାଉଣ୍ଡଟା ବି ବହୁତ ବଢ଼ିଆ ଲାଗ୍ସି ନାଇଁ? ମତେ ତ ବହୁତ ବଢ଼ିଆ ଲାଗ୍ସି। ଆଉ ପବନ ଦେଖୁନ୍, ଟିକେ ହୁର୍ ହୁର୍ ଦଉଛେ। ଏନ୍ତା ପବନ ଦଉଥିଲେ ନାଇଁ କି ବୁଲବାର୍ ଲାଗି ଭଲ୍ ଲାଗ୍ସି ବୋଲୁନ୍ ତ। ତ ରନ୍ଧାବଢ଼ା ତ ଆମର୍ ସବୁ ସରିଗଲାନ, ଯେନ୍ଟା ଆପଣମାନଙ୍କୁ ମୁଇଁ ଦେଖାଲି, ସବୁ କିଛି ରନ୍ଧା ସରଲାନ। ଖାଲି ଜଷ୍ଟ ଖାଏମୁ। ତାର୍ ବାପା ନା ଆସିଲେ ତ ଭଲ୍ ନାଇଁ ଲାଗେ ଏକଲା ଖାଇବାର୍ ଲାଗି, ତ ତାର୍ ବାପା ଆସିଲେ ଖାଏମୁ ଭାତ୍। ଆଉ ଲେସିଙ୍ଗା ଗଛ୍ କେ ଦେଖୁନ୍, କେଡ଼ିଟେ ହେଇଗଲାନ ପୁରା, ପୁରା ବହୁତ ବଢ଼ିଗଲାନ ଲେସିଙ୍ଗା ଗଛ୍। ଆଉ ଇ ଗଛ୍ ନିକେ ଗୁଟେ ଏଇଟା ରଖିଛୁ, ଆଉ ଗୁଟେ ଶିବ ମନ୍ଦିର୍ କେ ତାର୍ ମାନେ ଜଗାମୁ ବୋଲି କହିଲେ ବେଲେ ସେ ଶିବ ମନ୍ଦିର୍ କେ ଦେଇନେଇଛୁ। ସବୁ ଘରେ କେତେ ଜଗାବାର୍ ଇହାଦେ ସୁବିଧା ନାଇଁ ହେବାତେ, ହେ ଲାଇନ୍ଟା ଯେତେବେଲେ ଭାଙ୍ଗବେ ନିକେ, ତ ହେସ୍କିଲାନ ହେ ଲାଇନ୍ଟା ଯେତେବେଲେ ଭାଙ୍ଗି ନେବେ, ତେହେରୁ ମେଲା ହେଲେ ତେହେରୁ ଗଛ୍ ମାନେ ଫେର୍ ଜଗାମି। ଆଉ ଆମର୍ ସୁଦାମର ବିହାକେ ମୁଇଁ ବହୁତଟେ ପୁରା ଗଛ୍, ସବୁ ଗଛ୍ ଆନିଥିଲି। ଇ ଗଛ୍ ବି ଆନିଥିଲି, ଦେଖୁନ୍ କେତେ ବଢ଼ିଗଲାନ, ଛୋଟ୍ ଛୋଟ୍ ହେଇକରି ଜଗେଇଥିଲି, ବଢ଼ିଆ ତାର୍ ମାନେ ଦିଶସି ବି। ଘରେ ଏନ୍ତା ଗଛ୍ ମାନେ ଖୁବ୍ ଜଗେଇଥିଲେ ନିକେ ବଢ଼ିଆ ଲାଗ୍ସି। ଆଉ ମତେ ତ ବହୁତ ପସନ୍ଦ ଲାଗ୍ସି ଘରେ ଗଛ୍ ଖୁବ୍ ଜଗାବାର୍ ଲାଗି। ତ ଆଜକର୍ ଗଛ୍ ଖୁବ୍ ଟିକେ ଟିକେ ଯେତେବେଲେ ହେଆଡ଼ଟା ଭାଙ୍ଗମି ନି, ତେହେରୁ ଗଛ୍ ଖୁବ୍ ସବୁ ଜଗାମି। ଆଉ ସିଆଡ଼େ ସେ ଯେନ୍ ମୋର୍ ଜଗେଇଥିଲି ନିକେ ମିର୍ଚା ଗଛ୍, ଦେଖୁନ୍ କେଡ଼ିଟେ ହେଲାନ। ତ ଦେଖୁନ୍, ଜଗେଇଥିଲେ ନିକେ ଯେନ୍ ଚାଷ୍ କରୁଛନ୍ ବୋଲିକି ଗୁଟେ ବ୍ଲଗ୍ଟେ ଦେଇଥିଲେ, ସେ ମିର୍ଚା ଗଛ୍ ଦେଖୁନ୍ ପୁରା କେତେ ବଡ଼ ହେଲାନ। ବାକି ସବୁ ଇନ ଛୋଟ୍ ଛୋଟ୍ଟା ହେଇଛେ, ଆଉ ବାକି ସବୁ ସେ ନିକେ ବୁସ୍କୁ ଘିଚି ନେଇଛେ। ଏଇଟା ଦେଖୁନ୍, ମାୟା ଗଛଟେ ବି ଇନ ହେଲାନ। ତ ମାୟା ଗଛ୍ ଜଗାଲେ ନାଇଁ ହୁଏ ତା, ଦେଖୁନ୍ କେତେ ବଢ଼ିଆ ମାୟା ଗଛଟେ ହେଇଛେ। ଆଉ ମୁଇଁ ଅନଲାଇନ୍ ଅର୍ଡ଼ର୍ କରିଥିଲି ନିକେ ମାୟା, ଇଟା ମାୟା ଗଛ୍ ବୋଲଛେ, ଲେମ୍ବୁ ଗଛ୍। ତ ଦେଖୁନ୍ ଲେମ୍ବୁ ଦେଖୁନ୍ କିରା ପଟେ ଅଛି। ତ ସେଲା ମୋର୍ ଗଛ୍ କେ ଖାଇ ନଉଛେ ମେନ୍ତା ଲାଗଲାନ। ତ ଏତେକେ ଇହାଦେ ଅଲଗାମି। ତ ଦେଖୁନ୍ ଇ ଗଛ୍ ଇଟାକେ ପୁରା ଅଲଗାମି ଇହାଦେ। ଇ ସବୁ ପତର୍ କେ ଖାଇ ନେଇକିରି ବରବାଦ୍ କରିନଉଛେ ଆମର୍ ଗଛ୍ କେ। ତ ଦେଖୁନ୍ ଇଟା। ତ ଦେଖୁନ୍ କେଡ଼ିଟେ ପୁରା ହେଇଛେ ଦେଖୁନ୍। ତାକେ ମାରମି ଇହାଦେ। ମାରେ ନାଇଁ, ନାଲି ନୁ ପକେଇନେମି, ମତେ ବି ମହା ଅସ୍କର୍ ଲାଗ୍ସି। ତ ନାଲିରେ ପଡ଼ିଥାଉ। ତ ଦେଖୁନ୍, ଆଉ ଆମର୍ ମହାପ୍ରଭୁ ଗଛ୍ ବି ଦେଖୁନ୍ କେତେ ବଡ଼୍ ପୁରା, କେତେ ପୁରା କେନ୍ ମୁଇଁ ଗଛ୍ଟେ ଜଗେଇନେସି କି ପୁରା ଦେଖ୍ସି ବହୁତ ବଢ଼ିଆ ମୋର୍ ତାର୍ ମାନେ ହାତେ ହେସି ବାଗିର୍ ଲାଗୁଛେ। ଆଉ ଗଛ୍ ଦେଖୁନ୍ ପୁରା ବହୁତ ବଢ଼ିଆ ହେଲାନ, ପୁରା ଅଲଗା ଶୋ ଗଛ୍ ବାଗିର୍ ହେଇଛନ୍ ଆମର୍ ଗଛ୍ଟା। ଆଉ ଏଥୁ କଲର୍ ନାଇଁ କରେ ତ ତାର୍ ବାପା କହିଛେ ଚୁନ୍ ଟିକେ ଆନବାର୍ ଲାଗି, ଏଇଟା ସବୁ କଲର୍ କରମି। ଆଉ ତୁଳସୀ ଗଛ୍ କଲର୍ କଲେ କି ଏନ୍ତା ମାସେ ଭଲ୍ ଲାଗ୍ସି କାର୍ତ୍ତିକ୍ ମାସେ ନାଇଁ। ତ ଇଆଡ଼େ ତଲେ ଗୁଟେ ତାତାରେ ହେଇଥିଲା ବେଲେ ଆମେ ପତର୍ ତାର୍ ମାନେ ଦର୍ଶନ କରି ଯିବାର୍ ଲାଗି ଏଇଟା ଜଗନ୍ନାଥ ପ୍ରଭୁକେ ତ ମାଲ୍ଟେ ଗୁନ୍ଥିଲେ ବଢ଼ିଆ ହେସି। ତ ମୁଇଁ ହେଥିରେ ନାଇଁ କିଛି, ଏଇଟା ବହୁତ ଢେର୍ ହେଲାନ, ଦିନେ ତୁଲମି ଆଉ ନେମି, ତ ପୁନି ଦିନ ନେମି ଆଉ ମାଲ୍ଟେ ଗୁନ୍ଥମି। ଫୋନ୍ କଲି, ସେ ନା ସେ ହେନ୍ତେ ବେଡେ ପେଲା, ମତେ ବି ଭୋକ୍ କଲାନ, ଆଉ 12:30 ହେଇଗଲାନ। ତ ମୁଇଁ ସକାଲୁ ଆଜିକା ହେନ୍ତା କିଛି ନାଇଁ ଖାଇ, ମୁଢ଼ି ଟିକେ ଖାଇଥିନି, ତ ଭୋକ୍ କଲାନ ବେଲେ ମୁଇଁ ହେଥିଲାଗି ଖାଇବାର୍ ଲାଗି ଆନି ଗଲିନ। ତ ଇହାଦେ ମୁଇଁ ଖାଇମି ଆଉ ତାର୍ ବାପାକେ ଅଟକିନି, ସେ ନା ଆସେ ବେଲେ ଆଉ କେତେ ବେଲ୍ ଅଟକିମି ଭାବଲି। ଆଉ ତାକୁ ଉପରେ ଲେଟ୍ ହେବାର୍ ତାଲ୍, ବ୍ୟାଙ୍କରେ ଅଛନ୍, ବ୍ୟାଙ୍କର କାମ୍ ତ ସମସ୍ତେ ଜାନିଛନ୍, ଏନ୍ତେ ଏକା ଲେଟ୍ ହେସି, ତ କାଣା ଗୁଟେ କରି ଯାଇଛନ୍ ପରେ। ତ ମୁଇଁ ମୋର୍ ଭାତ୍ ଆନି ସାରିନ, ତ ଇହାଦେ ଖାଇମି ଭାତ୍। ତ ଦେଖୁନ୍, ମୁଇଁ ଭାତ୍ ଆନି ସାରିନ, ଇହାଦେ ଖାଇମି। ଆଉ କାଣା କାଣା ଆନିଛେ ଆପଣଙ୍କୁ ମୁଇଁ କହି ନଉଛେଁ, ତୁନ୍ ତ ଦେଖେଇଥିନି, ଫେର୍ ବି ଆଉ ଥରେ ଦେଖେଇ ନଉଛେଁ, ବ୍ୟାକ୍ ସାଇଡ଼୍ କ୍ୟାମେରାରେ ଦେଖେଇ ନଉଛେଁ। ତ ଏଇଟା ଦେଖୁନ୍ ଅଛେ ମିଲମିକର୍ ଭଜା, ଆଡ଼େ ତରକାରୀ, ଆଉ ଶାଗ୍ ଆନିଛେ, ଆଉ ମୋର୍ ଲାଗି ଶୁଖା ଭାତ୍ ଟିକେ ଆନିଛେ। ଆଉ ଇଆଡ଼େ ଅଛେ ଚଟକା, ଯେନ୍ଟା ମୁଇଁ ଇହାଦେ ବନାମି। ତ ଖାସି ହଉଛେ, ଫେର୍ ବି ମତେ ଟିକେ ନୁନ୍ ମିର୍ଚା ନାଇଁ କଲେ, ତାର୍ ମାନେ ଆମୁଲ ମୁଲା ହଉ କି ପାତଲଘଣ୍ଟା ଜାଣା ବି ହଉ, ଟିକେ ନାଇଁ ଖାଇଲେ ଭଲ୍ ନାଇଁ ଲାଗେ। ତ ମୁଇଁ ଏଇଟା ଫେର୍ ଆନିଛେ। ତ ଚାଲୁନ୍ ମୁଇଁ ଖାଇମି, ଆପଣମାନେ ବି କିଏ କିଏ ମୋର୍ ସାଙ୍ଗେ ଖାଇବେ ବେଲେ ଆସୁନ୍। ତ ଖାଇମା, ଲଞ୍ଚ ଥାଲି ମୋର୍ ରେଡ଼ି। ତ ଚାଲୁନ୍ ଫେର୍ ଖାଇମା। ତ ପହେଲା ପାଗ୍ ବନାସି, ଯେନ୍ଟା କି ମତେ ବହୁତ ବଢ଼ିଆ ଲାଗ୍ସି ବଲୁନ୍ ତ। ଆମୁଲ ଟିକେ ବେଶୀ ଶୁଖି ଯାଇଛେ, ଆଉ ମୋର୍ ମା ଯେନ୍ଟା ଦେଇଛେ ନାଇଁ, ନୁନ୍ ଟିକେ ବେଶୀ ଦେଇଛେ, ମତେ ଲାଗୁଛେ ମତେ ସେଟା ଭଲ୍ ନାଇଁ ଲାଗ୍ବାର, ଏଇଟା ଟିକେ ବେଶୀ ଭଲ୍ ଲାଗୁଛେ। ତ ଟିକେ ଆମୁଲ କିନି ହାର୍ଡ ହାର୍ଡ ବାଗିର୍ ହେଇଛେ, ଯଦି ଟିକେ ଲେସ୍ କଲେ ବଢ଼ିଆ ଲାଗତା। ଫେର୍ ବି ଚିଟକି ଚୁଟକା ନେଲେ ହେଇଯାଏସି। ତ ଦେଖୁନ୍, ଇହାଦେ କଞ୍ଚା ମିର୍ଚା ଚିଟକିମି, ମତେ ଟିକେ ରାଗ୍ ରାଗ୍ ନାଇଁ କଲେ ନୁନ୍ ମିର୍ଚା ଭଲ୍ ନାଇଁ ଲାଗେ। ତ କଞ୍ଚା ମିର୍ଚା ଚିଟକି କରିକିନି, ଇହାଦେ କଞ୍ଚା ମିର୍ଚା ବି ବଢ଼ିଆ ମିଲୁଛେ। ଆଉ ବହୁତ ରାଗ୍ ବି କରୁଛେ, ଏଇଟା ଟିକେ ରାଗ୍ ନାଇଁ କରବା, ହେଥିଲାଗି ମୁଇଁ ଦୁଇଟା ମିର୍ଚା ଆନିଛେଁ, ନାହେଲେ ତ ଗୁଟେ ତ ବି ହେଇଯାଇଥିବା। ତ ଲେସୁନ୍ ବି ଟିକେ ଚିଟକିମା, ଆମୁନୁ ଲେସୁନ୍ ନାଇଁ ଚିଟକିଲେ ଭଲ୍ ନାଇଁ ଲାଗେ। ଆଉ ମୁଇଁ ପିଆଜ୍ ନା ଆନିନ, ପିଆଜ୍ ଖାଇବାର୍ ଲାଗି ଭଲ୍ ନାଇଁ ଲାଗ୍ଲା, ମନ୍ ବି ନାଇଁ ଲାଗ୍ବା। ତ ଲେସୁନ୍ ଟିକେ ହେଲେ ବି ସେଣ୍ଟ ଭଲ୍ ଲାଗ୍ସି। ଆମେ ଟିକେ ଲେସୁନ୍ ଲୁସୁନା ଟିକେ ପିଆଜ୍ ପୁଜା ଟିକେ ଖାଏସି ବଲୁନ୍ ତ ନୁନ୍ ମିର୍ଚାନୁ। ତ ଏଇଟା ଯଦି କିନି ଏନ୍ତା ଆମୁଲ ଝୋଲ୍ ହଉ, ତେତେଲ୍ ଝୋଲ୍ ହଉ, ଚାଉଲ୍ ବରା ତ ହେଲେ ନିକେ ବଢ଼ିଆ ଲାଗ୍ସି। ବାକି ମୁଇଁ ହେତ୍କି ଦିନୁ ତେତେଲ୍ ଝୋଲ୍ ନାଇଁ ବନାବାର୍ ବୋଲିକିରି ଆଉ ଆମେ ଏଇଟା ଚାଉଲ୍ ବରାକେ ଆଉ ନାଇଁ ଖାଇବାର୍ ନ। ତ ଦେଖୁନ୍, ହେଇଗଲା ରେଡ଼ି ମୋର୍ ପାଗ। ତ ମସ୍ତ ଲାଗ୍ବା। ତ ମୋର୍ ଚଟକା ଦେଖିକି କାହାର କାହାର ମନ୍ ଲାଗ୍ବା ନା ବି କମେଣ୍ଟରେ କହେବେ। ତ ମୁଇଁ ଟିକେ ପାଏନ୍ ବାହାରଟା ଟିକେ ପିଇ ପୁଆ ନେଇଛେଁ କିନି ବେଲେ ହେଥିଲାଗି ମତେ ଟିକେ ଖାଁସି ହଉଛେ। ଆଉ ଖାଁସି ହେଲେ ବି କିନି ମତେ ଟିକେ ଏନ୍ତା ନାଇଁ ଖାଇଲେ ଭଲ୍ ନାଇଁ ଲାଗେ ବଲୁନ୍ ତ। ସଭେ ଭାବୁଥିବେ ଖାଁସୁଛେ ବୋଲି ଭାବୁଥିବେ, ଆଉ ଫେର୍ ବି ଚଟକା ଫଟକା ଖାଉଛେ ବୋଲୁଥିବେ, ଲେକିନ୍ ଭଲ୍ ଲାଗ୍ସି ନି। ଫଲ୍, ଆମୁଲ, ତେତେଲ୍ ଇଟା ତ ମୋର୍ ପ୍ରିୟ ଏ, ସମସ୍ତେ ଜାନିଛନ୍। ଦେଖୁନ୍, ହେଇଗଲା ମୋର୍ ରେଡ଼ି ଚଟକା, ପୁରା ମସ୍ତ ହେଇଛେ ପାଗ୍। ଦେଖୁନ୍, ଇହାଦେ ମୁଇଁ ଖାଏମି। ତ ମୁଇଁ ଖାଇସି, ପରେ ଫେର୍ ଆପଣମାନଙ୍କର ସାଙ୍ଗେ ଫେର୍ କଥା ଲାଗୁଛେଁ। ତ ଫ୍ରେଣ୍ଡ ଦେଖୁନ୍, ମୁଇଁ ଖାଇସାରିଲିନ। ଆଜିକା କିନି ଶାଗ୍ଟା କିନି ବିଲକୁଲ ଭଲ୍ ନାଇଁ ଲାଗ୍ବା। ତ ମୂଲା ଶାଗ୍ କେବେ ସୁର୍ସୋ ନାଇଁ ଦଉଁ, ପହେଲା ରାନ୍ଧି ହେଇଥିଲା କେନ୍ତା ଲାଗ୍ବା ବୋଲିକି, ତ ଖାଇଲି, ମତେ ତ ଟିକେ ପସନ୍ଦ ନାଇଁ ଲାଗଲା, ମୁଇଁ ହେଥିରେ କିଛି ନାଇଁ ଖାଇ। ତ ଖାଁସି ଦେଖୁନ୍ ହେଇଯାଉଛେ ବି। ତ ମୋର୍ ଖାନା ପିନା ସରିଗଲାନ, ଭାତ୍ ଆନିଥିଲି ଯେତିକି ବିଲକୁଲ ବି ଭୋକ୍ ନାଇଁ କଲା କେନ୍ତା ଯେ। ଏକ୍ଲା ଖାଇଲେ ମତେ କେନ୍ତା ଯେ ଟିକେ ଭଲ୍ ନାଇଁ ଲାଗେ, ତ ହେଥିର୍ଲାଗି ମୁଇଁ ଭାତ୍ ଛାଡ଼ିଗଲିନ। ଭାତ୍ କେନ୍ତା ଯେ ଏବେ ବିଲକୁଲ ବି ମତେ କେତେବେଲେ ଭୋକ୍ ନାଇଁ କର, ଫେର୍ ନାଇଁ ଯଦି ଖାଇବ ବେଲେ ଦିହି ଖରାପ୍ ହେବା ବୋଲି ମୁଇଁ ଭାତ୍ ଆନିଥିଲି ବଲୁନ୍ ତ, ଲେକିନ୍ ଖାଇ ନାଇଁ ପାରଲି। ଆଉ ମୋର୍ ଚଟକା ଟିକେ ଯେନ୍ଟା ବନେଇଥିଲି ହେଟା ଟିକେ ଜଷ୍ଟ ଖାଇଲି, ବାକି ତ ସବୁ ଅଛେ, ତ ଖାଇ ନାଇଁ ପାରଲି। ଆଜିକା ଭାତ୍କେ ଫିକି ନେମି। କାଁ କର୍ମା କହ, ଛୁଆମାନେ ଥିଲେ ବି ଖାଇ ନାଇଁ ସନ୍, ଏଠା ଭାତ୍କେ କାହାକେ ଦେବ, ତ ହେଟା ସବୁ ଫିକି ନେମି ଯାଉଛେ, ମାଜି ମୁଜା ନେମି। ତ କାହାର ନାକେ ସିଗନ୍ ବାହାରଲା ନା ଏଟା? ମୋର୍ ନାକେ ସିଗନ୍ ବାହାରଲା। ଛି, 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 ଛି। ତ ଫ୍ରେଣ୍ଡ, ଆମର୍ ଖାନା ପିନା ସବୁ ସରଲା, ତ ମୁଇଁ ମାଜି ମୁଜା ନେଲି। ତ ଇହାଦେ ବାବୁ ସାଙ୍ଗେ ଟିକେ ଲାଡ଼ ଗେଡ଼ ହେମା ନା ବେଟା? ହାଏ ଫ୍ରେଣ୍ଡ ବୋଇନେ ତ। ହାଏ ବୋଇନେ, ହାଏ ବୋଇନେ। ହାଏ। କେନ୍ତା ଅଛ? କେନ୍ତା ଅଛ? ଭଲ୍ ଅଛ କେଁ? ଭଲ୍ ଅଛ କେଁ? ଆମେ ତ ଭଲ୍ ଅଛୁଁ ବୋଇନେ। ଆମେ ତ ଭଲ୍ ଅଛୁଁ। ଭାତ ଖାଇଲ ନା? ଭାତ ଖାଇଲ ନା? ଆମେ ତ ଖାଇସାରିଲୁନ ମୋର୍ ମମି ସାଙ୍ଗେ ବୋଇନେ ତ ବେଟା। କହିନେ? ମମି ସାଙ୍ଗେ ଖାଇସାରିଲୁନ। ଆଉ ଟାଇଗର କେତେଟା ରଖିଛୁ କହିନେ ଟିକେ? ଦୁଇଟା ଟାଇଗର। ଆଉ ଲାୟନ? ଲଣ୍ଡନ ବି ରଖିଛେ। ଲାୟନ ବି ରଖିଛୁ? ଆଉ ଡାଇନୋସର କେତେ ପଟ ରଖିଛୁ ବେଟା? ଡାଇନୋସର ରଖିଛେ। କେତେଟା? ମୁନାଟି। ମୁନା ତ ରଖିଛୁ? ମୁନାଟି ଡାଇନୋସର ରଖିଛେ। ଆଉ ତୋର ଭାଇ ମାନେ କାହିଁ ଗଲେ? ହଁ। ପାଠ ପଢ଼ି ଗଲେ। ଓ, ହେନ୍ତା କେଁ, ପାଠ ପଢ଼ି ଯାଇଛନ୍? ହଁ। ଇହାଦେ କାଣା ଦେଖମା? ଡାଇନୋସର। ହଁ, ଆମେ ଡାଇନୋସର ଦେଖସୁଁ, ଫେର୍ ଆପଣମାନଙ୍କର ସାଙ୍ଗେ କଥା ଲାଗମୁ ନା ବେଟା? ଛାଉ ଯେ ବି ଅଛେ। ହଁ, ଆଉ କାଣା ଅଛେ? ଆରୁ ଲଣ୍ଡନ। ଲାୟନ ଅଛି? ହଁ। ପଛେ କଥା ଲାଗମୁ ବଇନି, କହିନେ ଟିକେ। ପଛେ କଥା ଲାଗମୁ। ଇହାଦେ ମୋବାଇଲ ଦେଖମୁ ବଇନି। ଇହାଦେ ମୋବାଇଲ ଦେଖମୁ। କାହାର ସାଙ୍ଗେ ମୋବାଇଲ ଦେଖବୁ ବେଟା? ତୋ ସାଙ୍ଗେ। ମତେ କାଁ ବୋଲସୁ? ତୋତେ କାଁ ବୋଲଛି? କାଁ ବୋଲସୁ ମତେ? ତୋତେ କାଁ ବୋଲଛି? କହ ଟିକେ, କାଁ ବୋଲସୁ ଯେ? ତୋତେ କାଁ ବୋଲଛି? ମତେ କାଁ ବୋଲସୁ, ଗାଇସ୍ ମାନଙ୍କୁ ଟିକେ କହିନେ। ମତେ କାଁ ବୋଲସୁ? ତୋତେ ବିଲାଗୋଜ ବୋଲଛି। କାଁ ବୋଲସୁ? ବିଲାଗୋଜ ବୋଲଛି। ବିଲାଗୋଜ ବୋଲସୁ? ବୁଆ ଗୋ, ବିଲାଗୋଜ ବୋଲା। ମମି ନା ବୋଲୁ? ମମି ବୋଲଛି। ହଁ, କେନ୍ତା ସେ ବିଲାଗୋଜ ବୋଲଛୁ? ବିଲାଗୋଜ। ମମି ବୋଲସି ଗୋ, ବଇନି। ବିଲାଗୋଜ। ଏ, ମମି ଗୋ ବଇନି ତ, କହିନି ଟିକେ। ବାଲି ତୁ ଡାଇନୋସର। କହିନି ଜଲଦି ଗଲା, ମମି ଗୋ ବଇନି। ତୁ ଡାଇନୋସର। ମୁଁ ଡାଇନୋସର ନୁହେଁ ସେ ବୁଆ। ମମି ଗୋ ବଇନି, କହିନି। ତୁ ଡାଇନୋସର। କଥା ନାଇଁ ମାନୁ। ମମି। ଓ। ମମି ମାନେ। ମମି ଗୋ ବଇନି। ମମି ଗୋ। ଆଉ ମୁଇଁ ତ ଫ୍ରେଣ୍ଡ, ମୋର୍ ଖାନା ପିନା ସବୁ ସରିକରି, ବାବୁ ସାଙ୍ଗେ ଟିକେ ଲାଡ଼ ଗେଲ ବି ସବୁ ସରିଗଲାନ। ତ ଇହାଦେ ବ୍ଲଗ୍‌ଟାକେ ଫେର୍ ଏଣ୍ଡ କର୍ମା। ଦେଖା ଗୁଟେ ନ୍ୟୁ ଆଣ୍ଡ ଫ୍ରେଶ୍ ବ୍ଲଗ୍‌ରେ ଆଉ ଗୁଟେ ନେକ୍ସଟ ବ୍ଲଗ୍‌ରେ। ତାର୍ ମାନେ ସନ୍ଧ୍ୟା ଟାଇମ୍‌କେ ମୁଇଁ କାଣା କାଣା କଲି ସବୁ କିଛି ସେୟାର କରମି। ତ ଇନୁ ଏକା ବ୍ଲଗ୍‌ଟାକେ ଏଣ୍ଡ କର୍ମା। ଦେଖା ଗୁଟେ ନ୍ୟୁ ଆଣ୍ଡ ଫ୍ରେଶ୍ ବ୍ଲଗ୍‌ରେ। ଟାଟା, bye bye.